ଇଟା ଆମର୍ ଗାଁର କାଲିଆ ମନ୍ଦିର୍। ଇ ମନ୍ଦିର୍ର ନାଁ ଧରି ନାଇଁ ହୁଏ, ତ ମତେ ଜଣେ କମେଣ୍ଟରେ କହିଥିଲେ କାଲିଆ ମନ୍ଦିର୍ କହବନ ବୋଲିକିରି, ହେଥିର୍ ଲାଗି ମୁଇଁ ଇ ଭିଡିଓରେ କହିଦେଲି କାଲିଆ ମନ୍ଦିର୍। ଇଟା ଆମେ ଆଇଛୁଁ ନନ୍ଦ ଉତ୍ସବ କରବାର୍ ଲାଗି, ଯେନ୍ତା ଗଲା ଭିଡିଓ ଆପଣମାନେ ଦେଖିଲେ ଜନ୍ମାଷ୍ଟମୀର କୃଷ୍ଣ ଜନ୍ମ ହେଲେ, ତ ଆଜି କୃଷ୍ଣର ଜନ୍ମ ଉତ୍ସବ କର୍ମା, ବୋଇଲେ ତାର୍ ଖୁସି ମନାମା, ହେନ୍ତା କହିପାର୍ମା। ତ ସମସ୍ତେ ଆସ୍ଲା ପରେ, ସମସ୍ତେ ନାଇଁ ଆଇଥି, ତାର୍ ଆଗରୁ ମା, ବଡ଼ମା ମାନେ ସମସ୍ତେ ଝୁଲା ରେଡି କରୁଥିଲେ, କାଏଁଯେ କି କୃଷ୍ଣକେ ଝୁଲାବାର୍ ଅଛି ନା, ନନ୍ଦ ଉତ୍ସବ କରବାର୍ ଅଛି, ହେଥିର୍ ଲାଗି। ତ ଦେଖିପାରବେ, ଝୁଲା ହେଇଗଲା ରେଡି, ଆଉ ସମସ୍ତେ ଆସ୍ବେ, ତାପରେ ଆମେ ଷ୍ଟାର୍ଟ କର୍ମୁ ନନ୍ଦ ଉତ୍ସବକେ। ତ ଇଟା ଦେଖୁନ୍, ମା ଇଟା ଚଢ଼େଇ ଦଉଥିଲେ ଫୁଲ୍ ଫୁଲା, ଆଉ ତାପରେ ଆମେମାନେ ବି ଚଢ଼ାଲୁ, ଜୁହାର୍ ଗୁଟେ ଗୁଟେ କଲୁ। ତାରପରେ ଷ୍ଟାର୍ଟ କର୍ମା ନନ୍ଦ ଉତ୍ସବକେ। ଆଉ ତାର୍ ଆଗରୁ ଆପଣ ମନ୍ଦିର୍ ଟିକେ ବାକି ଦେଖି ପକଉନ୍, ପୁରା ମନ୍ଦିର୍ ତ ନାଇଁ ଦେଖେ, ତାର୍ ଆଗରଟା ଟିକେ ଦେଖେଇ ଦେଇଛେଁ। ବହୁତ ଭଲ୍ ଅଛି ମନ୍ଦିରଟା, ଆଉ ଆମର୍ ଘର୍ ପାଖେ ନ ହିଁ ଅଛି ମନ୍ଦିର୍। ତାପରେ ଦେଖ, ଆମର୍ ରାଧା ଆସିଗଲେ। ମୁଇଁ ମୋର୍ ଛୁଆକେ ବି ବନେଇଥିଲି ଜାନିଛ ତ, ଆମର୍ ନିନିକେ, ଲେକିନ୍ ସେ ନା ବିଲକୁଲ୍ ଭି ନାଇଁ ବୋଲା, ବହୁତଟେ କାନ୍ଦଲା। ଫଟୋ ଦୁଇ ଚାରଟା ଖିଚାଲୁ ଘରେ, ଆଉ ଇନକେ ଆନବାର୍ ତ ଦୂରର୍ କଥା, ଫଟୋ ଫୁଟା ଖିଚିକରି ପୁରା ହିଟନ ବଏଲା, ମତେ ଗଡୁଛେ ଗଡୁଛେ ବଏଲା। ତ କାଏଁ କରତ, ହିଟେ ଉଟା ଦେଲି। ତାପରେ ଦେଖ, ଷ୍ଟାର୍ଟ କରିଦେଲୁ। ମା, ବଡ଼ମା ମାନେ ଏଟା ଗୀତ୍ ଗାଉଛନ୍, ଆମେ ବସିକରି ସମସ୍ତେ ଶୁନୁଛୁଁ। ତାରପରେ ଦେଖୁନ୍, ଆମର୍ ଆସିଗଲେ ଲଡ୍ଡୁ ଗୋପାଲ। ତ ଏଇ ଲଡ୍ଡୁ ଗୋପାଲକେ ବି ଆମେ ଗୁରସ୍ ଟିକେ ଟିକେ ପିଏଇକରି ଫୁଲ୍ ଫୁଲା ଟିକେ ଚଢ଼ଉଥିଲୁ। ଆଉ ଆପଣମାନେ କେବେ କେବେ କରବେ ନନ୍ଦ ଉତ୍ସବ? ଯେନ୍ମାନେ ଶନିବାର କରିଛନ୍ ତ ରବିବାର ନନ୍ଦ ଉତ୍ସବ କରବେ ବୋଲନି, ଆଉ ଯେନ୍ମାନେ ଶୁକ୍ରବାର କରିଛନ୍ ଶନିବାର ନନ୍ଦ ଉତ୍ସବ। ତ ଏଇଟା ଶନିବାର ଦିନ ଭିଡିଓ, ଆମେ ଶନିବାରକେ ନନ୍ଦ ଉତ୍ସବ କରିଥିଲୁ। ଦେଖ, ମୁଇଁ ଝୁଲଉଛେଁ, କେତେ ମଜା ଲାଗ୍ସି ନା ଏନ୍ତା ଜିନିଷ୍ ମାନେ କରବାର୍କେ। ତାପରେ ମା ଏଇଟା ଗାଉଛନ୍ ଗୀତ୍। ଆଉ ଆପଣମାନଙ୍କୁ ଭିଡିଓ ଭଲ୍ ଲାଗିଥିବା ତ ଲାଇକ୍ କରବାଟା ବିଲକୁଲ ବି ନାଇଁ ଭୁଲବେ। ତାପରେ ସମସ୍ତେ ଦେଖୁନ୍ ଝୁଲଉଛନ୍। ଆଉ ଟାଇମ୍ ହେଇଯାଉଥିଲା ସନ୍ଧ୍ୟାର 5:30, ଆଉ ଆମେ ରନ୍ଧାବଢ଼ା ତ କିଛି ବି ନାଇଁ କରିଥି ରାତିର ଲାଗି। ଇନ ଯିମୁ, ତାରପରେ ରନ୍ଧାବଢ଼ା କର୍ମୁ। ଆଉ ନନ୍ଦ ଉତ୍ସବ ଦିନ ନା ଯାହାର ଯେନ୍ଟା ହେଲା ସେଟା ଧରିକରି ଆଏସନ୍, କିଏ ପୁଡ଼ି, କିଏ ଖିରି, କିଏ ମିଠା, କିଏ ରସବରା ଏନ୍ତା। ତ ଆମେ ଆନିଥିଲୁ ପୁଡ଼ି, ତ ପୁଡ଼ି ଗୁଡ଼ା ଦୁ ଘରେ ବି ଅଛି, ଆଉ ଇନକେ ବି ଆନିଥିଲୁ। ତ ତରକାରୀ କାଁ କାଟା କରିଦେମି ଘରକେ ଗଲେ। ଆଉ ଇଟା ଦେଖୁନ୍, ମା ବଡ଼ମା ମାନେ ସବ୍ ନଚା ଡଗାରେ ବ୍ୟସ୍ତ ଅଛନ୍, ଭକ୍ତି ଭାବରେ ନାଚୁଛନ୍ ସମସ୍ତେ, ପୁରା ଏନ୍ଜୟ କରୁଛନ୍ କୃଷ୍ଣ ଉତ୍ସବ, ନନ୍ଦ ଉତ୍ସବକେ। ଆଉ ଇଟା ସବୁ ସର୍ବା, ତାରପରେ ବଢ଼ା ବଢ଼ି କର୍ମୁ ପ୍ରସାଦ, ଯିଏ ଯେନ୍ଟା ଆନିଛେ ଖିରି ପୁଡ଼ି ସବୁକେ, ଆଉ ସମସ୍ତଙ୍କୁ ଦେମୁ। ହେନ୍ତା 30-40 ଲୋକ୍ ହେଇଥିଲୁ ସବୁ ହେଇକରି କହ ତ, ଛୁଆ ପିଲା ସବୁ ମିଶିକରି। ତେରେ ମା ମାନେ କେନ୍ତା ନାଚୁଛନ୍ ଦେଖିପାରବେ। ଗଲା ବର୍ଷ ବି ଆମେ କରିଥିଲୁ, ବାକି ଗୁଟେ କ୍ଲବ୍ ଗୁଟେ ନ କରିଥିଲୁ, ଲେକିନ୍ ଇଥର ନା ମନ୍ଦିର୍ ନ କଲୁ, ଆମର୍ କାଲିଆ ମନ୍ଦିର୍ ନ। ଦେଖ, ଗାଇ ଗାଇ କରି ମା ବଡ଼ମା ମାନେ କେନ୍ତା ନାଚୁଛନ୍ ଯେ। ତାରପରେ ନା ଜଣେ ପାଖେ ଥିଲେ, ଆମର୍ ଇ ମନ୍ଦିର୍ ନ ଜଣେ ଥିଲେ ବେଲେ ତାଙ୍କୁ କହିଲେ କି ତମେ ବି ଗୋ, ଆମେ ମାନେ ସବୁ ନାଚ୍ମୁ ବଏଲେ। ଆଉ ସେମାନେ ଗାଏଲେ। ଏଟା ଦେଖୁନ୍, ସମସ୍ତେ ନାଚୁଛନ୍, ପୁରା ଭକ୍ତି ଭାବରେ ଡୁବି ଯାଇଛନ୍ ସମସ୍ତେ କି ସମସ୍ତେ। ଆମକୁ ବି ନାଚ ବୋଲଲେ ଯେ ଆମେ ନାଇଁ ନାଚିନ ହେନ୍ତା। ଆଉ ମୋର୍ ଛୁଆ ତ ଇ ଟାଇମ୍ରେ କଚ୍ କଚ୍ କରୁଥାଏ, ଚାଲ ଘର୍ ଯିମା, ଘର୍ ଯିମା କରୁଥାଏ। ତାକେ ଗୁଟେ ବି ମଶା ଚାବ୍ବା ନା ନାଇଁ କହନ, ଯେନ୍ତା କଚ୍ କଚ୍ କରସି ଯେ। ନଚା ଡେଗା ସରିଲା ପରେ ଏଇଟା ଆମେ ଆରତି ଦେଲୁ, ଆରତି ଦେଇ ସାରଲୁ। ତାର୍ ପରେ ଟାଇମ୍ ଆସିଗଲା ପ୍ରସାଦ ଦେବାରଟା। ତ ଦେଖୁନ୍, ଦନା ପକେଇଛୁଁ, ଦନାନ କ୍ଷୀର୍, ପୁଡ଼ି ଗୁଟେ, ତାପରେ କଦଲୀ, ମିଠା, ଆଉ କାଣା କି ମଡ଼ା, ଯିଏ ଯେନ୍ଟା ଆନିଥିଲେ ସବୁଟା ଟିକେ ଟିକେ ସମସ୍ତଙ୍କୁ ଦିଆହେଲା। ଏଇଟା ମା ସବୁକେ ବହରଉଥିଲେ, ଆମେମାନେ ବି ଦେଇଥୁଇ ଲାଗଲୁ। ଆଉ ସମସ୍ତଙ୍କୁ ଦେଲୁ, ଆମେମାନେ ବି ଧରି ଧରି କରି ଘରକେ ଆଇଲୁ। ଏନ୍ତା କରି ଆମେ ନନ୍ଦ ଉତ୍ସବ ମନାଲୁ। ଗଲା ବର୍ଷ ବି ମନେଇଥିଲୁ, ଇ ବର୍ଷ ମନେଇଥିଲୁ, ବହୁତ ଭଲ୍ ଲାଗ୍ସି, ମଜା ଲାଗ୍ସି, ସମସ୍ତେ ମିଶିକରି ଜିନିଷ୍ ବି କରବ। ଦେଖ, ମୋତିଚୁର୍ ଲଡ୍ଡୁ, ତାରପରେ ଜରିଟା ମଡ଼ା, ଆଉ ତାର୍ ପାଖେ ଥିଲା ଚମଚମ୍, ଏନତେ ଫଲ୍ ମୂଲ୍। ଏନ୍ତା କରି ହେଲା ଆମର୍ ନନ୍ଦ ଉତ୍ସବଟା। ଆପଣମାନଙ୍କୁ ଭଲ୍ ଲାଗିଥିବା ତ ଭିଡିଓକେ ଲାଇକ୍ କରବେ। ଦେଖା ହେବା ନେକ୍ସଟ ଭିଡିଓରେ ନୂଆ କିଛି କଥା ସାଙ୍ଗେ। ତ ରହିଲି, ଟାଟା।